ହ୍ୟାଲୋ ଏଭ୍ରିୱାନ୍, welcome back ମୋର ଆଉ ଗୁଟେ ବ୍ଲଗ୍‌କେ। ତ ଆଜି ଚାଲିଛେ ଆମର ପଲା ରୁଆ, ଆଉ ମୁଇଁ ଯାଇଥିଲି ଘରକେ, ଆଉ ଇହାଦେ ବାସି କରି ଫେର୍ ଯାଉଛେଁ ଖେତ୍‌କେ। ତ ଯିମା ଇହାଦେ ଖେତ୍‌କେ, ଇଟା ଅଧା ବାଟେ ଅଟକିଛେଁ ଦେଖ, ଏଟା ମୋର୍ ଗାଡ଼ି। ତ ଏଟା ଦେଖିପାରୁଥିବ ମୋର୍ ଗାଡ଼ି ପଛଆଡ଼େ ଲଟକେଇଛେଁ, ଏଟା ମୁଇଁ ଚେପେଇଛେଁ କରିଆ ଯୁଡ଼ି ଆଉ ହୁରି ଟାନବାର୍ ଲାଗି ରସି। ଏଟା ମୋରଟା ଗୁଟେ, ମୋର୍ ଭାଇଟା ଗୁଟେ କରିଆ। ତ ଚାଲ ଯିମା। ଆଉ ବର୍ଷା ଟିକେ ନାଇଁ ହେବାର୍ 2-3 ଦିନ ହେଲା, ସେଥିର୍ଲାଗି ବୋଲି ରାସ୍ତା ଟିକେ ଏଟା ସୁଖା ସୁଖା ଟିକେ ଭଲ୍ ଅଛେ, ନହେଲେ ରାସ୍ତା ଚାଲବାର୍ ଲାଗି ମୁସ୍କିଲ୍, ଏତେ କାଦୋ ଯେ। ତ ଏଇଟା ଅଛେ ଆମର୍ ସାର୍, ଆଉ ଏଟାକେ ଟେକି କରି ନେବାର୍‌କେ ପଡ଼ବା ବୁଆକୁ। ଆଉ ଏ ଡୁଲି ମାନେ ଦେଖ, ଏଇଟା ବି ଆମର୍ ଡୁଲି, ଲେକିନ୍ ପାଏନ୍ ନାଇଁ ହେବାର୍ ତାର୍ ଲାଗି। ଧର ଟିକେ ବର୍ଷା କମ୍ ହେଇଛେ, ସେଥିର୍ଲାଗି ପାଏନ୍ ଟିକେ ନାଇଁ ହେବାର୍। ଆଉ ଇ ଡୁଲି ଦେଖ, ପେକ୍ ପାଏନ୍ ଅଛେ, ଗାଧଲେ ଚଲବା, ଏତେ ପାଏନ୍ ଅଛେ ଯେ। ଆଉ ଏଇଟା ଦେଖ ଆମର୍ ପାଏନ୍ ବୋତଲ ମାନେ। ଏନ ରଖିଦେମା ସାମାନ, ଏଟାକେ ଧରିଥାଉ। ତ ଯିମା, ଚାଲ। ଆଉ ଏଇଟା ଗୁଟେ ଡୁଲି ଦେଖ, ଏଇଟା ମୋର୍ ବାପା, ମାନେ କମ୍ ପାଏନ୍ ଅଛେ ତ, ସେଥିର୍ଲାଗି ବୋଲି ଏଇଟା ହଲ୍‌ରେ ଜୁତି କରି କପର ଫପର ମାରିଦେଲେନ ମୋର୍ ବାପା। ଦେଖ। ଆଉ ଇଆଡ଼େ ଦେଖିପାରୁଥିବ, ପଲା ଘାରିରୁ ପଲା ରୁଇ ସାରିଲେନ, ଇହାଦେ କିଛି ଟାଇମ୍ ପରେ ପଲା ରୁଆ ବି ଆରମ୍ଭ କରିଦେବେନ। ତ ଟିକେ ଟାଇମ୍ ଲାଗ୍‌ବା। ତ ଇହାଦେ ସାର୍ ଟିକେ ମାରିଦେମା, ଏଇଟା ଆମରଟା ଇହାଦେ ବୁନା ବୁନି ଚଲବା। ଏଇଟା ଆମର ପଲା ମାରି ସାରିଲେନ, ଇହାଦେ ବୁନମା। ତ ଆଉଛେ ଆମର୍ ବାବୁ, ତ ମାରବାଟା ଷ୍ଟାର୍ଟ ହେଇଗଲାନ। ମାରି ମୁରା ସାରିଲା ପରେ ସେ ଟ୍ରାକ୍ଟରଟା ଇହାଦେ ପଶିଛି ଯେ ଇଆଡ଼ୁ ଯିବା ତ, ତ ଟ୍ରାକ୍ଟର ଗଲେ ରୁପା ରୁପି ଆରମ୍ଭ କରବେ। ତ ଇଆଡ଼େ ଆମର୍ ପଲା ରୁଆ ବି ଆରମ୍ଭ ହେଇଗଲାନ। ତ କିଛି ଟାଇମ୍ ପରେ, କିଛି ଟାଇମ୍ ନି, 4-5 ତ ବାଜିଯିବା ସରବାର୍ ଲାଗି। ତ ଆଜି ନାଇଁ ସରି ପାରନ୍, ଆଉ ଦିନେ କଲେ ସରବା। ତାପରେ ଆମେ ଆମର୍ ସର୍ଟ କମେଡି ଭିଡ଼ିଓଟି ସୁଟ୍ କରି ପକାସୁଁ, ଦେଖ। ତାପରେ ଆମକୁ ଲାଗେ ସେ ଭୋକ୍, ତ ଆମର୍ ଖଲିଟା ଖାଲି ଅଛେ ଇହାଦେ ଦେଖ। ତାପରେ ଖାଇବା ଲାଗି ସବୁ ଏଇଟା ପଲେଇ ଆଇଲୁନ। ତାପରେ ଦେଖ, ଆମର୍ ଦାଲ୍, ଭାତ୍, ଅଣ୍ଡା ପଡ଼ିଗଲାନ। ଆଉ ଖେତେ ଖାଇବାର ମଜା ତ ଆମର୍ ଚାଷୀମାନେ ହିଁ ଜାନବେ।